ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୋଟେ ମୋର୍ ନ୍ୟୁ ବ୍ଲଗ୍‌କେ, ବେଲେ ମିନି ବ୍ଲଗ୍‌କେ। ତ ଆଜି ଯାଉଛେଁ ମୋର୍ ଶାଗ୍ ତୁନ୍‌କେ ପାଏନ୍ ଦେଇ। ତ ପହଲା ତ ମୁଇଁ କାଣା କରସି କି ଆମର୍ ଯେନ୍ ଶାଗ୍ ତୁନ୍ ଲଗ୍ ଯିବା ଯେନ୍ ନାଲା ଗୋଟେ ଅଛେ, ସେନାକେ ପାଏନ୍ ଯିବା ଲାଗି ଆମର୍ ଖେତ୍ ଆଡ଼ର୍ ନାଲାକେ ଖୋଲି ଦେସି। ତ ସେନାକେ ପାଏନ୍ ଯିବା ବୋଲିକିନା। ତ ଇ ନାଲା ନ ସେ ପାଏନ୍ ଆଇସି, ସେ ଯେନେ ଖୋଲଲି ଯେ ଇନାକେ ଆଇବା, ଇନେ ଷ୍ଟୋରେଜ୍ ହେଲେ ମୁଇଁ ନେମି ଆରୁ ସେନେ ପାଏନ୍ ଦେମି। ତ ପାଏନ୍ ଏଇଟା ଦେଖୁଥିବ, ବାଲ୍ଟିରେ ନଉଛେଁ। ତ ଏଇଟା ଦେଖୁଥିବ, ଆମର୍ ଶାଗ୍ ଏତ୍କି ବଢ଼ଲା ନା। ତ କମେଣ୍ଟ କରବ କେନ୍ତା ହେଇଛେ ଆମର୍ ଶାଗ୍ ତୁନ୍ ଯେ। ତ ଚାଲ, ମୁଇଁ ପାଏନ୍ କେନ୍ତା କରି ଦଉଛେଁ ଦେଖାମି, ବ୍ଲଗ୍‌ନେ କଣ୍ଟିନ୍ୟୁ ରୁହ। ମୋର୍ ସଜନୀ ସଜେଇ ହେବାରେ, ତାକେ ଆଇନାଥି ଦେଖୁଥିମି। ତ ଫାଇନାଲି ମୁଇଁ ପାଏନ୍ ପୁନା ଦେଇ ସାରଲି, ଦେଖୁଥିବ ମୋର୍ ଶାଗ୍ ତୁନ୍‌କେ। ତ ଚାଲ, ଆର୍ କାଣା କରିଛେ ଦେଖମା। ଏଟା କାଣା ହେଲା କି ବୋଲେ, ଶାଗ୍ ତୁନ୍ ଦେଇ ସାରଲା ପରେ ଭଲ୍ ନାଇଁ ଲାଗଲା, ମୁହଁ କାନ୍ ଟିକେ ଧୋଇ ହେଲି, ଗୋଡ଼ ହାତ ଟିକେ ଧୋଇବି ଆର୍ ଘରକେ ଯିବି। ତ ଚାଲ ଦେଖମା କାଣା ହଉଛେ ଯେ। ତ ଫାଇନାଲି ଏବେ ଯାଉଛେ ମୁଇଁ ଘରକେ। ତ ଆଜିର ଭିଡିଓଟା କେନ୍ତା ଲାଗଲା କମେଣ୍ଟରେ ଜଣାବେ, ଆର୍ ଏନ୍ତା ନ୍ୟୁ ବ୍ଲଗ୍ ଦେଖବାର୍ ଲାଗି ମତେ ଫଲୋ କରବେ।